ହସଲେ କିନ୍ତୁ ଭଲ୍ ଦିଶୁଛୁ ବଲ ତ। ତୋର ଚେହେରା ବୋଲେ, ଓ ହୋ ହୋ ହୋ। ଏ ପିଲେ, ପିଲେ ବୋ, କିନ୍ତୁ ଗୁଟେ ଗୁଟେ କାମ। କିଏ ତ ହେନ୍ତା କିନା ହସବା, ତୁମେ ଯାହା କହୁଛ। ହଁ। କେନ୍ତା କେନ୍ତା ଲାଗୁଛେ ତୋତେ? ବେଡ଼ା ଲାଜୁଛେ, ଭାଇ ନାଇଁ ବୋଲୁ ରେ ମତେ। ବେଡ଼ା ଲାଜେ, ବେଡ଼ା ନାଇଁ ବୋଲୁ ରେ। କେନ୍ତା ଫାଇଦା ଲାଗୁଛେ, ସରସରା ପାଉଛ କି ନାଇଁ ମୋର୍ ଦାଦା? ଏ ପିଲେ, କିନ୍ତୁ ଗୁଟେ ଦେମା ବୋ। ବଦନସିବ ଗାଉଛେ ଏତ୍କି ବେଲୁ, ସେଟା ସକାଳୁ ପାଇ ପାଇ ଆସୁ ବଦନସିବ କେ ଗାମା। ଦୁଃଖର ସମୟ ଯେତେବେଲେ ପଡ଼ବା ହେତ୍କି ଲେଖା। ସେତେବେଲେ ଗାଇଲେ ସିନେ, ହରେ ଇହାଦେ ଖୁସିର ମାହୋଲ ଚାଲିଛେ। ମୋର୍ ଦାଦା ଭାଇ ମାନେ, କାକା ବବା ମାନେ ସବ୍ ହସୁଛନ୍। ବଦନସିବ। ମୁଇଁ ମରିଗଲି। ହାତ ପଡ଼ିଗଲି। ଏ ପିଲେ, ତମେ ଗୀତ ବୋଲ। ମିକ୍ସର ବାଲା ଶୁଇ ପଡ଼ିଛେ ଦେଖ ରେ। ଏ, ମିକ୍ସର ବାଲା ଶୁଇ ପଡ଼ିଛେ ଦେଖ। ହ୍ୟାଲୋ, ହ୍ୟାଲୋ। ଏ ପିଲେ, ଗୀତ ଦେମା ବୋ। ଲେଣ୍ଡା ସାଙ୍ଗେ ତୁଇ ହେ ସାଉଣ୍ଡ କେ ଦେଖଛୁ, ଯାଇ ପାରି ତାଇ। କାଁ ବୋଲୁଛେ? ଗୀତର ସେଟିଂ ଟିକେ ଢେର ଅଛେ ଏଇଥି। କାଁ ବୋଲବା? କାଁ ବୋଲବା ବୋ? ଏ ପିଲେ, ଗୀତର ନାଚି ସେଟିଂ ସବୁ ଥିଲେ ସିନେ ହେବା। ନୂଆ ଗୀତ ଦେମା, ପୁରୁଣାଟାକେ ନାଇଁ ସୋର କର ଫେର୍। କାଁ ବୋଲୁଛେ? ନାଇଁ ଯା, ନାଇଁ ଯା, ମୋର୍ କାଲିଆ ସୁନା। ମାନି ଯା, ମାନି ଯା, ମୋର୍ ମାନି ଯା ମନା। ଇନୁ ମ୍ୟୁଜିକ ଲାଗବା। ନାଇଁ ଯା, ନାଇଁ ଯା, ମୋର୍ କାଲିଆ ସୁନା। ମାନି ଯା, ମାନି ଯା, ମୋର୍ ମାନି ଯା ମନା। ମୋର୍ ଦାଦା ନିକେ ପଠେଇଦେବ, ହାଁ, ତୋଳି ଲଗାବେ। ଯନ୍ତ୍ର ଲଗାସି ର। ଯନ୍ତ୍ର ଇଆଡ଼େ ହେଇଗଲା, କେନା ଲାଗବା? ଏ ପିଲେ, କାଁ ବୋଲୁଛେ? ଆରେ ନାଇଁ ଯା, ନାଇଁ ଯା, ମୋର୍ କାଲିଆ ସୁନା। ଏ ତୋର ନୁଡ଼ା ଘୋଷ। କାଁ ବୋଲୁଛେ? ଏ ତୋର ବିନା ଧନ। କେନ୍ତା ଲାଗୁଛେ? ବଦନସି। ହଁ। ଏଟା ଭଲ୍ ଲାଗୁଛେ ରେ? ହଁ? ତା ଜୀବନ ମହାଭାରତ। ହଁ। ଏ ବିନେ, ମୋର୍ ଦାଦା ଯେନ୍ ଯାତ୍ରା ସଙ୍ଗେ ଗାଉଥିଲେ, ଭଲସେ ଶୁନ ଆର୍ କହି କର ଗାବ। ମୋର୍ ଦାଦା ତମକୁ ଗାଇବାର୍ ଲାଗି ମନା ନାଇଁ କରବା। ତମର ପାଲିଆ ମାନେ ପୁରା ହସି ପକଉଛନ୍ ହୋ। ତୋର ଗାନା ଶୁନି। ଜୀବନ ମହାଭାରତ ସମୟ ଶକୁନି। ଦିଲରୁବା ଦଉଛନ୍ ଖାଇବା ଯେ ଧାନ ବେଶୀ ନି। ମୁଁ ବସଲେ ତମ ଦିଲରୁବା ଖାଇବେ ଆଜ୍ଞା। ଏ ବିଲେ। ନାଚି ସେଟିଂ ଟିକେ ପରେ ଦେଖାମା ରେ ମୋର୍ ଦଦା କି ଆନି। ଏକ ନମ୍ବର। କାଁ ବୋଲୁଛେ? ଏ ବିଲେ, ତାର ଅନ୍ତରା କାଁ ବୋଲୁଛେ ବୋ? ଗୋପପୁର ଛାଡ଼ି ଗଲେ ତୁଇ ଚାଲି, ମରିଯିମୁ ରେ ଖାଇ ଜହର। ଏ ତୋର ପିଲେ ଧନ। ଦୁଇ ପିଅର ପଲେଇ ଗଲାନ ମୋର୍ ଦାଦା, ତାଲ୍ ନାଇଁ କି ବିଷୟ ବି ନାଇଁ। ଦେବା ତାଲ୍ ଦେ, ଟିକେ ଧ୍ୟାନ ଦେବ ପିଲେ, ନୂଆ ନୂଆଟା ଟିକେ କର୍ମା। କାଁ ବୋଲୁଛେ? ଯେତେବେଲେ ଭଗବାନ ରାମଚନ୍ଦ୍ର, ଲକ୍ଷ୍ମଣ, ଏ ନାଇଁ, ନାଇଁ। ଭଗବାନ ଯେତେବେଲେ ଗଙ୍ଗା ନଦୀ ପାର ହେବାର ଲାଗି ଆଜି ଧୀବରକେ ଡାକ ଦଉଛନ୍। ଆଜ୍ଞା, ଧୀବର ନାଇଁ ଶୁନବାର। ଧୀବର ଯେତେବେଲେ ନାଇଁ ଶୁନଲା, ଯେ ଖଡ଼ିନୁ ନଖଡ଼ିନୁ ଥାଇକିରି ଆଜି ଭଗବାନ ରାମଚନ୍ଦ୍ର ଭାବୁଛନ୍ କାଣା ଯେ ଧୀବର ଭੈରାଟା କେଁ। ରାଗ ହେଇଯାଉଛନ୍। ତୁଇ ମୋର୍ ଡାକକେ ନାଇଁ ଶୁନୁଛୁ, ମୋର୍ ସାଙ୍ଗେ ଛଳନା କରୁଛୁ। ଇ କଥା ଯେତେବେଲେ ଶୁନିଛେ ଧୀବର, ଧୀବର ଭଗବାନକୁ କହୁଛେ କାଣା ବୋ ପିଲେ? ଥାବେ ଥାବେ ଯିମା। ବଧିର ନୁହଇ ବୀର, ବଇଲା ତହୁଁ ଧୀବର। ବଧିର ନୁହଇ ବୀର, ବଇଲା ତହୁଁ ଧୀବର। ଶୁଣିଲିଣି ପଥରେ ପଥର ବଲା। ଶୁଣିଲିଣି ପଥରେ ପଥର ବଲା। ହେ ଭଗବାନ, ମୁଇଁ ଶୁନବାକେ ପାଇଛେଁ ଯେ ତୁଇ ଯେତେବେଲେ ଆସୁଥିଲୁ, ତୋର ଚରଣର ଧୂଲି ପଡ଼ିକିରି ଗୁଟେ ପଥର ଆଜି ନାରୀ ପାଲଟି ଯାଇଛେ। ହେଥିର୍ ଲାଗି କହୁଛେ କାଣା? ଏ ପିଲେ, ବାଲି ପଡ଼ି ତୋ ଚରଣୁ ଆଶଙ୍କା ଉପୁଜେ ତେଣୁ। ବାଲି ପଡ଼ି ତୋ ଚରଣୁ ଆଶଙ୍କା ଉପୁଜେ ତେଣୁ। ହେଲେ ବୁଡ଼ିବ ଭେଳା। ଭୃତିରେ ମୋ ପୋଷେ କୁଟୁମ୍ବ, ଭୃତିରେ ମୋ ପୋଷେ କୁଟୁମ୍ବ। ବସାଇ ନ ଦେବି ପାଦ ନ ଧୋଇ ନାବ, ଭୃତିରେ ମୋ ପୋଷେ କୁଟୁମ୍ବ। ବସାଇ ନ ଦେବି। ଭଞ୍ଜଙ୍କର ଲେଖା ମୋର ଦାଦା ଶୁନ, କାଁ ବୋଲୁଛେ? ବଧିର